ପଶ୍ଚିମ ଓଡ଼ିଶାର ସିଘା ତିହାର ନୂଆଖାଇର ଉଧେ ଆମର୍ ମିଟୁ, ପେଟୁ ଆର୍ ଚେନା ଲାଡୁ। ସବକେ ନୂଆଖାଇ ଜୁହାର। ନୂଆଖାଇ ନୁ ଆମର୍ ନୂଆ କମେଡି ଦେଖବେ ମିଟୁ ପେଟୁର, ବଦମାସି ବି ଦେଖବେ, ସବୁ ଜିନିଷ୍ ଦେଖବେ, କିଛି କିଛି ଜିନିଷ୍ ଶିଖି ବି ପାରବେ। ହଁ, ହଁ, ବହୁତ ବଢ଼ିଆ ଲାଗବା, ମାନେ ଧୁରକୁଟା ଧୁମ୍ ମଜା ଲାଗବା। ହଁ, ଆମକୁ ଦେଖୁଥିବ। ଚାଲୁନ୍ ସେ, ଆଉ କଥାବାର୍ତ୍ତା ନାଇଁ ଲାଗୁନ, ଆର୍ ପହଲା ଏପିସୋଡ ଦେଖିନେମା। ହଁ, ଚାଲୁନ୍, ରେଡି ତ? ଏକ, ଦୁଇ, ତିନ୍। ଆରେ ପେଟୁ, ଆଜି ତୁଇ ସେ ଆମ୍ ଖାଇଲୁ, କେନ୍ତା ଲାଗଲା ବୋ? ମିଠା ଲାଗଲା ନା? ହଁ, ଟିକେ ମିଠା ଲାଗଲା, ହେଲେ ଇତାନୁ ବେଶୀ ମିଠା ଆମ୍ ଖାଇଛେଁ ମୁଇଁ ବୋ, ହଁ। ଆରେ ଇତା ଠାନୁ ବେଶୀ ମିଠା ଆମ୍ କେନ ଖାଇଲୁ? ଆରେ ମୋର୍ ମାମୁ ଘର ବଗିଚାନେ ବହୁତ ମିଠା ଆମ୍ ଗଛଟେ ଅଛେ, ତାର୍ ଆମ୍ ବହୁତ ମିଠା ଲାଗ୍ସି, ସତେ ଯେନ୍ତା ପୁରା ରସଗୁଲ୍ଲା। ହେନ୍ତା ସିନେ ତୋର୍ ମାମୁକେ ଯଦି ରସଗୁଲ୍ଲା ଖାଇବାର ଇଚ୍ଛା ଥିବା ବେଲେ ମିଠା ଆମ୍ ଖାଇ ଦଉଥିବେ ଆଉ। ମିଟୁ ପେଟୁ ସାଙ୍ଗେ କାଲିର ମ୍ୟାଚ୍ ଡ୍ର ହେଇଯାଇଥିଲା, ଆଜି ତାକର୍ ସାଙ୍ଗେ ଖେଲି କରି ତାହାକୁ ଯେନ୍ତେ ହଉ ହରାମା। ହଁ। ହଁ, ତୁଇ ଠିକ୍ କହୁଛୁ, ଆଜି ତାଙ୍କୁ ହରାମା। ହଏ ବୋ, ଆଜି ତାଙ୍କୁ ନାଇଁ ହରାଇ କରି ଯଦି ଆମେ ହାରିଯିମା? ମିଟୁ ପେଟୁ, କାଲିର ଲେଖେ ଆଜି ବି ଗୁଟେ କବାଡି ମ୍ୟାଚଟେ ହେଇଯାଉ। ଆଜି ଯେ ଜିତବା, ସେ ହେବା ୱିନର। କାଁ ବୋଲଛ ବୋ ପିଲେ? ହଁ, ହଁ, ହଗରୁ ଠିକ୍ କହୁଛେ, ମ୍ୟାଚଟା ହେଇଯାଉ। ନାଇଁ, ନାଇଁ, ଆମେ ଆଜି ଖେଲବାର୍ ଲାଗି ଆସି ନାଇଁ ପାରୁଁ। କାଁ ହେଲା, କାଁ ହେଲା, ତମେ ଦୁହେଁ ଡରିଗଲ କେଁ, ହେଁ? ହଁ, ହଁ, କାଁ ହେଲା, କାଁ ହେଲା, କାଁ ବୋଇଲୁ? ଆମେ ତମର ଲେଖେ ମାକଡ଼ ତିନିଟାକେ ଡରି ଯିମୁ? କାଁ ବୋଲୁଛୁ ରେ ତୁଇ, ହଁ? ଯଦି ନାଇଁ ଡରବାର୍, ତାହେଲେ ଖେଲବାର୍ ନାଇଁ କାଇଁ କରି? ହଁ, ହଁ, ମୁଙ୍ଗୁରା ଠିକ୍ କହୁଛେ, ଖେଲବାର୍ ନାଇଁ କାଇଁ କରି? ଆଜି ସାର୍ କାଣା କହିଛନ୍ ଯେ ଭୁଲିଗଲ କେଁ ବୋ? ଆର୍ ପରେ 15 ଦିନ ପରେ ପରୀକ୍ଷା ଅଛେ। ପରୀକ୍ଷା ଲାଗି ଆମକେ ପଢ଼ାପଢ଼ି କରବାର୍‌କେ ପଡ଼ବା, ଆଉ ଆମର୍ ପାଖେ ସମୟ ନାଇଁନ। ହଁ, ହଁ, ଆମେ କିନ୍ତୁ ଖେଲମୁ, ଆମର୍ ପରୀକ୍ଷାକେ ଡର୍ ଭୟ ନାଇଁ, ହଁ। ହଁ, ହଗୁରା ଠିକ୍ କହୁଛେ, ଆମେ ପରୀକ୍ଷାକେ ନାଇଁ ଡରବାର୍। ହଁ, ତମେ ଡରବ କାଁ କରି? ତମେ ତ ଶେଷ ଆଡୁ, ମାନେ ତଲି ଆଡୁ ପହେଲା ହେବ। ହଁ, ହଁ, ଆମେ ତିନି ଜଣ ଅଛୁଁ, ଜଣେ ଜଣେ ଦୁଇ ଦୁଇଟା ବିଷୟ ଥି ପଢ଼ିଦେଲେ ଆମେ ପୁରା ପାସ୍ ହେଇଯିମୁ। ହଁ, ହଁ, ହଗୁରା ଠିକ୍ କହୁଛେ। ହଁ, ହଁ, ତମେ ତ ଜାନିଛ, ମୋର୍ ଗଣିତରେ ଏକ ନମ୍ବର। କାଁ ଭଟ୍ଟ କହେସନ୍ କି ତାହାକେ, କାଁ ଭଟ୍ଟ ବୋ? ଆଲିଆ ଭଟ୍ଟ। ଆରେ ହଁ, ମୁଇଁ ହଉଛେଁ ଗଣିତରେ ଆଲିଆ ଭଟ୍ଟ। ଆରେ ସେ ଆଲିଆ ଭଟ୍ଟ ନାଇଁ ସେ, ଆର୍ଯ୍ୟଭଟ୍ଟ, ବୁଝଲୁ? ଆରେ ହଁ, ସେ ଏକା କଥା ବୋ, ନା କାଣା କହୁଛୁ ଟୁଙ୍ଗୁରା? ହଁ, ତୁଇ ଠିକ୍ କହୁଛୁ। ମୁଇଁ ହେଲି ଇଂଲିଶର କ୍ୟାଟରିନା କୈଫ। ମୁଇଁ ହଉଛେଁ ବିଜ୍ଞାନରେ ପୁରା ବିଜ୍ଞ, ବହିକେ ପୁରା ମୁଖସ୍ଥ କରିଦେମି। ତମେ ଯାହା କରୁଛ କର ବୁଆ, ଆମେ କିନ୍ତୁ ପାଠ୍ ପଢ଼ମୁ। ଚାଲ ରେ ପେଟୁ। ହଁ, ଯା ଯା ବୋ, ଯା ଯା, ତୁମେ ପାଠ୍ ପଢ଼, ଆମେ କିନ୍ତୁ ଖେଲମୁ, ହଁ। ଠିକ୍ କହୁଛୁ, ଆମେ ବଡ଼ ହେଲେ ଇଣ୍ଡିଆର ଲାଗି ମେଡାଲ ଆନମୁ। ମେଡାଲ ଯଦି ନାଇଁ ପାଇଲେ କାଣା କର୍ମା? କାଣା କରବ ତମେ ଭାବୁଥ, ମତେ ତ ଝାଡ଼ା ଲାଗଲାନ, ମୁଇଁ ଯାଉଛେଁ। ଆହୁରି ରହେଲା 15 ଦିନ ପରୀକ୍ଷା ଲାଗି ରେ ବୁଆ, ହେଲେ ମୁଇଁ କାଁ କରମି? କିଛି ପଢ଼ାପଢ଼ି ନାଇଁ କରି କାଣା ପରୀକ୍ଷା ଦେମି ଯେ ତ ମୁଇଁ କିଛି ବୁଝି ନାଇଁ ପାରବାର୍। ହଁ ରେ, ମୁଇଁ ବି କିଛି ବୁଝି ନାଇଁ ପାରବାର୍। କେନ୍ତା କଲେ ଏତ୍କି ପାଠଟା ପଢ଼ି ହେବା ଆର୍ ସାରି ହେବା? ହେ ପ୍ରଭୁ, ଆମକେ କିଛି ଗୁଟେ ବାଟ୍‌ଟେ ଦେଖ ପ୍ରଭୁ। ଆରେ ମିଟୁ ପେଟୁ, ତମେ ମାନେ ଇନେ ଅଛ? ଆରେ ମୁଇଁ ତମକୁ ଖୁଜି ଖୁଜି କରି ଚାରିଆଡ଼େ ବୁଲି ଆଇଲିନ। ଆସ, ଆସ, ଯିମା। ସ୍ୱରାଜ ଦାଦା, କାଁ ହେଲା? ଆମକେ ଦୁଇ ଜଣକେ ତମେ ଖୁଜୁଥିଲ? ତମର ଆର୍ 15 ଦିନ ପରେ ପରୀକ୍ଷା ଅଛେ ନା? ହଁ, ଅଛେ। ହେଲେ ତମେ କେନ୍ତା ଜାନଲ ଦାଦା? ଆରେ ମୁଇଁ ସବୁ କିଛି ଜାନି ପାରସି। ଇଟା ବି ଜାନିଛେ ଯେ ତମର ଦୁହି ଜଣକେ ପାଠ୍ ସାଠ୍ କିଛି ନାଇଁ ଆସି ବୋଲି। ହଁ, ଠିକ୍ କହିଛ। ମନ୍ ଦୁଃଖ ନାଇଁ କର। ଇଟା ଦେଖ, ମୁଇଁ ତମର ଲାଗି ଆନିଛେଁ ସୁପର ବୁକ୍। ଇନେ ତମର ସବୁ ପାଠ୍ ଅଛେ। ଆରେ ବାଃ, ଆରେ ହଁ ତ, ଇନେ ତ ସବୁ ପାଠ୍ ଅଛେ, ବାଃ। ସବୁଠାନୁ ବଢ଼ିଆ କଥା ଇଟା ଏ ଯେ ଇ ବହିନେ ତମର ଯେନ୍ ପରୀକ୍ଷାରେ ଆସୁଛେ, 90% ପ୍ରଶ୍ନ ଇନୁ ଆସବା। ଯ, ପଢ଼। Thank you Swaraj ଭାଇ। Thank you Swaraj ଭାଇ, ତମେ ଆମର୍ ନେ କେଁ ବଡ଼ ପ୍ରୋବ୍ଲେମକେ ସର୍ଟ କରି ଭଙ୍ଗେଇ ଦେଲ, ଆଉ ଚିନ୍ତା ନାଇଁ। ହଉ, ଯ, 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 ମନ୍ ଧ୍ୟାନ ଦେଇକରି ପାଠ୍ ପଢ଼ବ। ଇହାଦେ ମୁଇଁ ଆସୁଛେଁ, ହେଁ? ମିଲିଗଲା, ମିଲିଗଲା ପରୀକ୍ଷାର ପ୍ରଶ୍ନ ଦେବାର ଉତ୍ତରଟା। ଏ ଚାବିକାଠି ମିଲିଗଲା। ଇତାକେ 15 ଦିନେ ପୁରା ସାରିକେ ପଡ଼ବା। ହଁ, ତୁଇ ଠିକ୍ କହୁଛୁ। ଇତାକେ ପୁରା ଦିନ ରାତ ଲାଗିକରି ପଢ଼ିକେ ପଡ଼ବା। ତୁଇ ମୁଇଁ ମିଶିକରି ପୁରା ମନ ଧ୍ୟାନ ଦେଇକରି ପଢ଼ମା। ଠିକ୍ ଅଛେ, ମୁଇଁ ମୋର୍ ଘରେ ମୋର୍ ବାପାକେ କହିକରି ତୋର୍ ଘରକେ ଯିବାର୍ ଲାଗି ନେକେ ମୁଇଁ ତାହାକୁ କହେମି, ଆଉ ଆମେ ଦୁହି ଜଣ ମିଶିକରି ଅତକା ରାତ ତକ୍ ଇ ପାଠଟାକେ ପଢ଼ମା। ହଁ, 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 ବାଞ୍ଚମା ବେଲ୍ ଆର୍ ବୁଣି ଯିମା ବେଲ୍। ତାର୍ ପରେ ହେବା 100 100ରେ ଖେଲ୍। କାଏଁ ଖେଲ୍ ବସ୍? ଫୁଟବଲ ନା କ୍ରିକେଟ? ଇ ଖେଲ୍ କ୍ରିକେଟ କି ଫୁଟବଲର ନାଇଁ ସେ। ଇ ଖେଲ୍ ଚୋର୍ ପୁଲିସର ଖେଲ୍। କାଣା ବୁଝଲୁ? ମୁଇଁ ଜାନିଛେଁ, ତୁଇ ଠିକ୍ ବୁଝୁଛୁ। ହଁ ବସ୍, ବୁଝିଗଲି। ହଁ, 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 ଗାଁ ମଝିରେ ନଲ୍ କୁଆଁ। ନଲ୍ କୁଆଁ ପାଖେ ସେ ଘର୍, ଆଉ ସେ ଘରେ ରହେସନ୍ ଗୁଟେ ଛୋଟ୍ ପରିବାର। ହଁ, ହଁ, ଆଉ ସେ ଘରେ ପଶବା ଚୋର୍। କାଣା ବୁଝଲୁ? ମୁଇଁ ଜାନିଛେଁ, ତୁଇ ଠିକ୍ ବୁଝଲୁ। ହଁ ବସ୍, ମୁଇଁ ବୁଝଲି। ହେଲେ ସେ ଚୋର୍‌ଟା କିଏ? କେନ୍ତା ନାଇଁ ବୁଝବାର୍? ସେ ଚୋର୍ ହଉଛେ ତୁଇ। ଖାଲି ତୁଇ, ତୁଇ, ଖାଲି ତୁଇ, ତୁଇ, ଖାଲି ତୁଇ, ତୁଇ। ହେଲେ ବସ୍, ରାତିରେ ତ ମତେ ଭଲସେ ଦେଖା ନାଇଁ ଯାଏ, ମୁଇଁ କାଣା ଏକଲା ପାରମି? ତୁଇ ପାରବୁ। ତୁଇ କେନ୍ତା ପାରବୁ, ମୁଇଁ ଠିକ୍ ଜାଗାରେ, ଠିକ୍ ସମୟରେ ତତେ ସବୁ ବୁଝେଇ ଦେମି। କାଣା ବୁଝଲୁ? ମୁଇଁ ଜାନିଛେଁ, ତୁଇ ଠିକ୍ ବୁଝୁଛୁ। ଓ ବୁଆ ଗୋ, ଆଜି ଦିନ ସାରା ଏତେ ବ୍ୟସ୍ତ ରହିନି ଯେ ପେପର ଟିକେ ବି ପଢ଼ି ନାଇଁ ପାରଲି। ହଉ, ଇହାଦେ ପଢ଼ି ନେମା। ଦେଖୁଁ, ଟିକେ ନଜର ଟିକେ ପକେଇଦେମା ଆରୁ ଜାନମା। ଓହୋ ହୋ ହୋ, କାଁ ହେଲା ଇଟା? ବୁଆ ଗୋ, ଯାହିଁ ଦେଖବ ଖାଲି ଚୋରି, ଚୋରି, ଚୋରି। ହାଁ, ଆଉ ଘରେ ରହି ବସି ନାଇଁ ହୁଏନ କେଁ? କାଣା କରବ, କାଣା ନାଇଁ, ସବୁଆଡ଼େ ଖାଲି ଲୁଟପାଟ କରୁଛନ୍ ନ। ବଢ଼ା ଚିନ୍ତାରେ ପଡ଼ିଯିବାର୍‌କେ ହଉଛେ। ମତେ ବି ଟିକେ ସାବଧାନ ରହେବାର୍‌କେ ପଡ଼ବା। ଶାନ୍ତି, ଶାନ୍ତି, ଇବା କାହିଁ ଗଲୁ ରେ? ଏ ଶାନ୍ତି! କାଣା ହେଲା? ଓହୋ, ମତେ ଭୋକ୍ ଲାଗୁଛେ, କାଣା ଟିକେ ବାଢ଼ି କରି ଦିଅ, ମୁଇଁ ଖାଇମି। ଆଉ ଟିକେ ରୁହ ଗୋ, ସିରିଏଲଟା ସରିଯାଉ। କାଁ ବଏଲୁ? ତୋର୍ ସିରିଏଲ ସରବାର୍ ତକ୍ ମତେ ନାଇଁ କେଁ ମୁଇଁ ଟାକି ନାଇଁ ପାରେ। ମତେ ଦେ ଜଲଦି, ଖାଇମି। ହେଁ? ଏତେ ଯଦି ଜୋରେ ଭୋକ୍ ଲାଗୁଥିଲା, ତ ହେନେ ବସିକିନା ଏତ୍କି ବେଲ୍ କାଣା କରୁଥିଲ? ହଁ, ମୁଇଁ ବସିଥିନି। ଦୁକାନ କେତେ ଭିଡ଼ ଥିଲା ଜାନିଛୁ? ବୁଆ ଗୋ, ଖାଲି ଭାଷଣ ମାରୁଛେ। ବୁଆ ଗୋ, ଇ ମୁନୁଷର୍ କଥା। ଯଦି ଦୁକାନ ଆଜି ଏତେ ଭିଡ଼ ଥିଲା, ତ କମେଇ ଥମେଇ ବି ଭଲ୍ ହେଇଥିବା। କହ ତ କେତେ ଟଙ୍କା କମାଲ ଆଜି? ଆନ ତ ଦେଖମା ଟିକେ। ବୁଆ ଗୋ, ଖାଲି ଭାଷଣ ମାରୁଛ ଯେ। ବିକ୍ରି କିଛି ନାଇଁ ହୋଇ। ଲୋକ୍ ଆସୁଥିଲେ, ଯାଉଥିଲେ, ହେଥିର୍ ଲାଗି ଟିକେ ଦୁକାନଟା ଭିଡ଼ ଥିଲା। ତୁଇ ଦେ ତ ଦେ, ମୁଇଁ ଖାଇମି, ଭୋକ୍ ଲାଗଲାନ। ହୋ, ହୋ, ଚାଲ, ମୁହଁ ହାତ ଧୋଇକିନା ବସ, ମୁଇଁ ବାଢ଼ି ଦଉଛେଁ, ଗିଲବ ନ। ପେଟୁ ଯେ, ସେ ଖାଇସାରଲାନ କେଁ? ପେଟୁ ମିଟୁ ପଢ଼ା ଘରେ ବସିକରି ପାଠ୍ ପଢ଼ୁଛନ୍। ସେ ଦୁହି ଜଣକେ ବି ଡାକି ଦେ, ସମସ୍ତେ ମିଶିକରି ଖାଇଦେମା। ଶାନ୍ତି, ପିଲାମାନକୁ ଆଉ ଗୁଟେ ଗୁଟେ ମାଛ୍ ଦେ। ନାଇଁ, ନାଇଁ, ଆର୍ ମାଛ୍ ମୁଛି ନାଇଁ ନ। କାଁ ହେଲା, ମାଛ୍ ନାଇଁ ନ? ମୁଇଁ ଆଜି ପରେ 2 କିଲୋ ମାଛ୍ ଆନିଥିଲି, ସରିଗଲା। କାଏଁ ସେ ଠକ କଥା ମାନେ କହୁଛ? ତମେ ତ ଗନି ଗନି କରି ଛଅ ପିସ୍ ମାଛ୍ ଆନିଥିଲ, ଦୁଇପହରେ ଖାଇଲ ତିନ୍ ପିସ୍, ଆର୍ ଏବେ ଥିଲା ଯେ ତିନ୍ ଲୋକକେ ଦେଲି ତିନ୍ ପିସ୍, ଆର୍ କେନୁ ଆଏବା ଯେ ଦେମି? ଓହୋ ଶାନ୍ତି, ତୁଇ ଆର୍ ଅଶାନ୍ତି ହେଇକରି ନାଇଁ ରହ, ଶାନ୍ତି ହେଇକରି ରହ। ପେଟୁ, ମୋର୍ ସରଲା। ମୋର୍ ବି ସରଲା। ମା, ଆମେ ଆସୁଛୁଁ। ହଉ ଯ, ଆର୍ ଟିକେ ପଢ଼ାପଢ଼ି କରିକିନା ପଢ଼ି ସାରଲା ପରେ ଶୁଇଦବ। ମା, ଘର୍ ଭିତରେ ଗରମ ଲାଗୁଛେ, ଆମେ ଛାତ୍ ଉପରେ ପାଠ୍ ପଢ଼ମୁ। ହଉ ଯ, ବାକି ନିଦ୍ ଲାଗଲେ ଭିତରକେ ଆସିକିନା ଶୁଇଦେବ, ବୁଝଲ? ହଁ, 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 ଦେଖ୍, ଇଟା ହଉଛେ ସେ ଘର୍। ଆଉ ତତେ ଯେନ୍ତା ଯେନ୍ତା କହିଛେଁ, ସେନ୍ତା ସେନ୍ତା କରବୁ, ବୁଝଲୁ? ମନ୍ ଭିତରୁ ଡରବୁ ନାଇଁ। ହଁ, କାଣା ବୁଝଲୁ? ମୁଇଁ ଜାନଲି, ତୁଇ ଠିକ୍ ବୁଝଲୁ। ହଁ ବସ୍। ଲହ ଲହକା ପତର ବଙ୍କା, ଆଉ ଡେରି ନାଇଁ କର୍, ସିଧା ମାଡ଼ି ଯା, ଆର୍ ନେଇ ଆସବୁ ସବୁ ସୁନାର୍ ଟଙ୍କା। କାଣା ବୁଝଲୁ? ମୁଇଁ ଜାନିଛେଁ, ତୁଇ ଠିକ୍ ବୁଝଲୁ। ହଁ ବସ୍, ତ ମୁଇଁ ଆସୁଛେଁ। ହଁ, ଆଗ୍ରାରେ ତାଜମହଲ, ତାଜମହଲରେ ଆଗ୍ରା। କାଏଁ ଜିଭେକେ ହାତ୍ ମାରୁଛ ଗୋ? ଚୁପ୍ ପଡ଼ିକିନା ଶୁଅ ନି କେଁ? ତମକେ ମନା କଲି ପରେ ଥରେ, ମୋର୍ ବେକେ ହାତ୍ ନେଇ ମାର ବୋଲିକିନା, ଫେର୍ କାଏଁ ହାତ୍ ଦେଲ? ଇ ମୁନୁଷ୍‌କେ ଯେତେ କହିଲେ ଶୁନେ ନି କି ବୁଝେ ନି, ଫେର୍ କାଏଁ ହାତ୍ ମାରଲ? ଆରେ ଶାନ୍ତି, ଇବା କାହାକେ ପିଟୁଛୁ? ହାତ୍ ମାରୁଛ ନାଇଁ, ଦଉଛେ ତମକେ ଆଜି। ଆରେ ଚୋର୍, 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 ଚୋର୍! ଏ, ଧର, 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 ଧର! କିଏ କେନ ଅଛ? ଧର, ଧର! ଏ ଚୋର୍, ଚୋର୍! ଆରେ ଚୋର୍, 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 ଚୋର୍ ଆଇଛନ୍, ଧର! ଆରେ ଚୋର୍, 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 ଚୋର୍ ଆଇ। ପେଟୁ, ପେଟୁ, ଉଠ ରେ, ଉଠ ରେ ପେଟୁ, ଉଠ। ହଁ, କାଁ ହେଲା, କାଁ ହେଲା, କାଁ ହେଲା? ଆରେ ଘରକେ ଚୋର୍ ଆସିଛନ୍ କାଁ ହେଲେ? ଦେଖ ତ, ତୋର୍ ବାପା କେନ୍ତା କିଲ୍ଲଉଛନ୍ ଯେ ଚୋର୍ ଚୋର୍ ବୋଲି। ହଁ, ହଁ, ଚଲ୍, ଚଲ୍, ଦେଖମା, ଚଲ୍, ଚଲ୍। ଓ ଦଦା, ଓ ଭାଇ, କିଏ କେନେ ଅଛ ହୋ? ଆସ, ଆସ, ଆମର୍ ଘରକେ ଚୋର୍ ଢୁକିଛନ୍, ଆସ ହୋ, ଆସ। ଓ ଦଦା, ଓ ଭାଇ, ଆସ। କାଣା ହେଲା ପବନା ଭାଇ? ହେ, ମୁଇଁ ବରବାଦ୍ ହେଇଗନି। ମୋର୍ ଘରକେ 10-15 ଜନ୍ ଚୋର୍ ପଶିଛନ୍, ସବୁ ଲୁଟି ନେଇଛନ୍। 2 ଲାଖ୍ ଟଙ୍କା, ଇତାର୍ ସୁନା ରୂପା ସବୁ ନେଇଯାଇଛନ୍। ମୁଇଁ ତ ଲୁଟି ହେଇଗଲି, ମୁଇଁ ବରବାଦ୍ ହେଇଗଲି। କାଣା କର୍ମୁ, ସବୁ ନେଇଗଲେ ମୋର୍। ବରବାଦ୍ ହେଇଗଲି, ବରବାଦ୍ ହେଇଗଲି। ଏ, କାଏଁ ଏତେ ମିଛ୍ କହୁଛ? ଘରେ ତ ଗୁଟେ କିନା ଚୋର୍ ପଶିଛେ, ସେ ତ ଫେର୍ କିଛି ବି ନେଇ ନେଇ। ସବୁବେଲେ କାଏଁ ଏନ୍ତା ମିଛ୍ କହେସ? ଓହୋ ଶାନ୍ତି, ତୁଇ ଅଶାନ୍ତି ନାଇଁ କର୍। ବୁଆ ଗୋ, ମୁଇଁ ମରି ଯାଏସି। ଇ ଲୋକଟା କେତେ ମିଛ୍ କହୁଛେ। ଏ ଭାଇ, ଏ, ସେ ଚୋର୍ ମାନେ କେନ୍ ଆଡ଼େ ଗଲେ ବୋ? ହଁ, ଇ ବାଟୁ ଆସଲେ, ଇ ବାଟୁ ଗଲେ। ନାଇଁ, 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 ନାଇଁ। ଇ ବାଟୁ ଆସଲେ, ଆଉ କେନ୍ ବାଟୁ ଗଲେ ଯେ ତ ମୁଇଁ ଦେଖି ନାଇଁ। ଓ ଭାଇ, ଚୋର୍ ମାନେ ଇନେ କେନେ ଥିବେ। ଚଲ, ଖୁଜମା। ପେଟୁ, ଇହାଚିନ୍ ଆମେ କାଣା କର୍ମା? ଶୁନ୍, ତୁଇ ଡର୍ ନାଇଁ କି ବ୍ୟସ୍ତ ନାଇଁ ହ, ଚୁପଚାପ୍ ଇନେ ରହ। ଏ ଛୁଆମାନେ, ମୋର୍ ବାଟ୍ ନୁ ସାଇଡ୍ ହେଇଯ, ନାଇଁ ହେଲେ ଏ ଛୁରୀ ନେ ଟିକ୍ ଟିକ୍ କରିଦେମି। ଦେଖ୍, ତୁଇ ଆମର୍ କିଛି କରି ନାଇଁ ପାରୁ। ତୁଇ ଏକଲା ଅଛୁ, ଆଉ ଆମେ ଯେ ଦୁଇ ଜଣ ଅଛୁଁ। ଦେଖ୍। କାଁ ହେଲା, କିଛି କରି ନାଇଁ ପାରେ? ତ ଦେଖ, କାଣା କରୁଛେଁ ଯେ। ବାପା, ବାପା, ଆମେ ଚୋର୍‌କେ ଧରି ପକାନୁ। ଆସ ବାପା, ଦୌଡ଼ିକରି ଆସ, ଆସ। ଚଲ, ଇତାକେ ବାନ୍ଧି ଦେମା। ପୁଲିସ ଆସଲେ ତାର କଥା ବୁଝବା। ମିଟୁ, ପେଟୁ, ଇବା ତମର ଦୁଇ ଲୋକର କିଛି ନାଇଁ ତ? ନାଇଁ ମାଉସୀ, ଆମର କିଛି ବି ନାଇଁ, ଆମେ ପୁରା ଠିକ୍ ଅଛୁଁ, ହଁ। ହଁ, ଆମର୍ ସାର୍ କହିଥିଲେ, ବିପଦ ସମୟାନେ ଧୈର୍ଯ୍ୟ ଆଉ ସାହସ ରଖିକରି କାମ୍ କଲେ କାମଟା ସଫଲ ହେସି। ଆଉ ଆମେ ହେନ୍ତା କନୁ। ହଁ ମା। ବୁଆରେ, ଆମର୍ ପିଲାମାନେ ବଡ଼ା ଚାଲାକ୍ ହେଇଗଲେ ନା। ତମମାନେ ଠିକ୍ ବୁଝିଛ, ବିପଦ ବେଲେ ଧୈର୍ଯ୍ୟ ଆଉ ସାହସ ସବୁନୁ ବଡ଼ ଶକ୍ତି। ଇ ନୂଆଖାଇ ବୁଧେ ମିଟୁ ପେଟୁ କମେଡିକେ ନାଇଁ କେଁ ଦେଖବାର୍ ଲାଗି ବିଲକୁଲ ଭୁଲବ ନାଇଁ ହୋ। ଆମର୍ ଚ୍ୟାନେଲ୍‌କେ ଯେ ସବସ୍କ୍ରାଇବ୍ ନାଇଁ କରି, ସେ ଜଲଦି ଜଲଦି ସବସ୍କ୍ରାଇବ୍ କରିନିଅ, ହଁ, ଆଉ ବେଲ୍ ବଟନ୍‌କେ ବି ଟଚ୍ କରିଦେଇଥ ଯେ ନାଇଁ କେଁ, ଯାହା ବି ନୂଆ ନୂଆ କମେଡି ଆଏବା, ଠିକ୍ ସେ ଜାନି ପକାବ। ହଁ। ହଁ, ମୋର୍ ଦଦା, କକା, ଭାଇ, ବହେନ୍ ମାନେ ସମସ୍ତେ ନାଇଁ କେଁ, ମିଟୁ ପେଟୁକେ ଦେଖବେ ଆର୍ ଧୁରକୁଟା ଧୁମ୍ ମଜା କରବେ।